ହାତା, ହାତା କରିଦେ। ପାରି। ସକାଳେ ରାନ୍ଧିବୁ ଏଥିରକେ। ତୁଇ ଦେଖ ତା। ଜୁହାର, ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ଆଉ ବ୍ଲଗଟା ଷ୍ଟାର୍ଟ ହେଇଛେ ଆମର ଖେତୁ। ଆଉ ଆଜକା କିଏ କିଏ ତୁଲି ଅଛନ୍ ପୁଟଲ ଯେ ଦେଖ ଯେ କିଏ କିଏ ଛୁଇଁ ବଲ ତ। ଆଉ ମୁଇଁ ତ ପଲେଇ ଯାଇଛେଁ ଆଘ ହେଲେ, କିନ୍ତୁ ବାଲ୍ଟି ନାନ, ତୁଲବାର୍ କେ ଆରମ୍ଭ କରିମି ବଦଲି। ଆଉ ଆଜିର କେତେ ବାହାରୁଛେ, କେତେ ରେଟ୍ ଅଛେ, ତାର୍ ସାଙ୍ଗେ ଘରେ ଆଜ୍ କାଣା ହଉଛେ ସେଟା ବି ତମକୁ ମାନକୁ ଦେଖାମି। ତ ବ୍ଲଗରେ ପୁରା ପୁରି କଣ୍ଟିନ୍ୟୁ କରୁନ୍ ଲାଷ୍ଟ ତକ୍। ଭଲ୍ ଲାଗଲେ ଲାଇକ୍ କରବେ, ଯେନ୍ ମାନେ ଚ୍ୟାନେଲରେ ନୂଆ ଜୁଡ଼ି ହେବେ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲ, ବେଶୀ କଥାବାର୍ତ୍ତା ନା କରୁନ, ସେମାନଙ୍କୁ ଅଟକି ତ କେତେବେଲେ ଆସୁଛନ୍ ଯେ, ତାପରେ ଡେଲି ବ୍ଲଗ ଟିକେ ଷ୍ଟାର୍ଟ। ଦେଖ, ଇଆଡ଼େ ଆମର୍ ଶାଲୀ, ଇଆଡ଼େ ମୋର୍ ବୁହେନ୍, ଇଆଡ଼େ ମୋର୍ ମା, ସବେ ଆସିଗଲେନ। ଇହାନ୍ ତୁଲା ହେବା ପୁଟଲ, ମାନେ କେନ୍ତା ତୁଲିବ ବୋଲଛେ। ତାକୁ ଆଗାଡ଼େ ଆଗାଡ଼େ ଛାଡ଼ବ ତାକୁ। କେନ୍ତା କରି? ଛୋଟ ବଡ଼ ଜାନବ ତ? ପୁଟଲ ଫେର୍ ନା ତୁଲବ। ତ ଏଇଟା ଦେଖ, ବାସି ପଖାଲ ଧରି ଏଇ ରାତିର ତୁନ୍ ଉଇଲ ଭଜା। ଝୁରି। ଝୁରି ଉଇଲ ଭଜା। ଆଉ କାଣା କେ ଟୋଲ। ଆଉ ସେଟାକେ ଦେଖ, ଟିଫିନ୍ ରହିଛେ, ଟିଫିନ୍ ଯେତ୍କି ଅଛେ, ତାମାନେ ସେତ୍କି ଅଛେ। ତ ଇହା ଚିନି ପହଲା କରି ଯାଉଛେ। ଏ, ରଶ୍ମି, ତୁଇ ଏଇଥିଲୁ ଆମର ଖେତ୍କେ? ଏଇଥିଲୁ କେବେ? ଆଉ ଆମର୍ ଶାଲୀ ବିଲ୍ ପହଲା ହେଇଛନ୍ ଆମର୍ ଖେତ୍କେ। ଦେଖିବେ ପରେ ଖେତ୍ ଜାମ୍ ଜମା ପାଞ୍ଚଲାନ କି ଜାନେ ସେ ଉପର ଖେତେ ନାଇଁ ଆସେ ନାଇଁ ନା। ତ ଆମର୍ ଧାନ ଦୁଆ ସରିଲା ଗଲା ବର୍ଷ ନାଇଁ, ଆସ୍ତା ସାଙ୍ଗେ ଉଡ଼େଇ ଦେଲୁ ଆମେ। ତ ଚାଲ, ଚାଲ, ଜଲଦି ଜଲଦି ଏଟା ଚାଲ, ତୁଲମା ଚାଲ, ପଲାମା। ଖରା ଦେଖୁଛନ୍, ଦେଖେ ବସଲାନ ଟିକେ ଟିକେ। ଖରା। ଦେଖୁଥିଲା, ଏହିନେ ହେଲା ନା ଦେଖିଦେବ। ତ ସେମାନେ ଇଆଡ଼େ ତୁଲବାଟା ମୁଲେଇନ। ଦେଖ, ଇଆଡ଼େ ଅଛନ୍ ମୋର୍ ମା ଆଉ ରଶ୍ମି, ମିଲାକିରି ମୋର୍ ବୁହେନ ମୋର୍ ମା ଅଛନ୍। ଆଉ ଇଆଡ଼େ ଅଛୁ ଆମେ ଦୁହି ଶଲା ଭେନେ କି ଶାଲୀ ଭେନେ। ତ ଏଟା ମୋର୍ ଶାଲୀ କିନି ମୋର୍ ପୁଅ ଯେନେ ଛାଡ଼ବେ ଲାଗି ନେଇଥିଲେ, ମୋର୍ ପଛେ ପଛେ ହଉଛେ, ମୁଇଁ ଆଗୁ ଆଗୁ ଯାଉଛେ। ହେ କିନି? ତବେ କେନ୍ତା ଦେଖ, କେନ୍ତା ତୁଲୁଛନ୍ ଟିକେ ଦେଖିନୁ ଦେଖ। ଇଆଡ଼େ ମୋର୍ ଶାଲୀଟା ତୁଲୁଛେ କିନି, ତାହାକେ ଟିକେ ଟ୍ରେନିଂ ଦେବାରେ ପଡୁଛେ, କେନ୍ଟା ଛୋଟ୍ଟା, କେନ୍ଟା ବଡ଼ଟା, ଆଉ କେନ୍ଟା କେନ୍ଟା ତୁଲବ। ଦେଖ, କଁସିଟା କେନ୍ତା ତୁଲ। ଏ ଦେ ଭିତରେ ଗୁଟେ ଅଛେ, ତା ଭିତରେ, ପୁରା ଭିତର କି ହାତ ଛିଙ୍ଗଲା, ହଁ। ଆଉ ଇଆଡ଼େ ମୋର୍ ବୁହେନ ଯେ ଖାଲି ବୋଲଛେ ଯେ, ଇଟା ତୁଲମି, ଇଟା ତୁଲମି। ହେ କିନି କଥା? ଖାଲି ଏନ୍ତା ବୋଲଛେ, ଇଟା ତୁଲମି କେ? ବଡ଼ ବଡ଼ଟା ଅଛେ ନାଇଁ? ପୁରା ଖୁସ୍ ଲାଗି ଯାଉଛେ ନାଇଁ? ଏମାନଙ୍କୁ କିନ୍ତୁ ଅଷାଢ଼ ମାସ ଆନମା, ଏ ଦେ, କେନ୍ତା କେତେ ଅଛେ ଦେଖା ଦେ। କେଡ଼େ କେଡ଼େ, କେଡ଼େ କେଡ଼େ ଅଛି। ଏନ୍ତା ଫଲସି ଅଷାଢ଼ ମାସେ ସବୁ। ତୁଇ ଯେ ପଉଛୁ କି ନି? ପଉଛୁ? ଇଆଡ଼େ ମୋର୍ ମା ଅଛି। ଦେଖ, ପୁଟଲକେ ଦେଖିକି ପୁରା ଔଷଧ ହେଇଯାଉଛି। କେନ୍ତା ଲାଗୁଛି? ଭଲ ଲାଗୁଛି, ପୁରା ଭଲ ଲାଗୁଛି। ତୁଲବାର ଇଚ୍ଛା ଲାଗୁଛି? ହଁ। ଅଷାଢ଼ ମାସେ ଖେଳ ଆଇବ, ହେଁ? ହଁ। ଗାଡ଼ି ତ ପଲେଇ ଆଇବ ନା, ଫେର୍ ଗାଡ଼ି ତ ପଲେଇ ଯିବା ଫେର୍ ବୋଲଲେ ସକାଲୁ। ଅଛି ଦେଖ। ଭଲ ଲାଗୁଛି, ପୁରା ବାଦଲ ବାଦଲ ପାଗ ଭିଲ୍ କରିଛେ କି ନାଇଁ, ପୁରା ମୌସମଟା ଭଲ ଅଛି। ଝାଲ ଭିଲ୍ ଟିକେ ନା ବାହାରବାର ଦେଖ ଜାଣି, ହେ କି ନି? ହଁ। ହେଥିର୍ ଲାଗି ଖୁସ୍ ଲାଗୁଛି। ଆଜକା ପରେ କୀର୍ତ୍ତନ କର୍ମୁ, ବୋଇଲେ ଆପଣମାନେ ଦେଖିବେ ଟିକେ ଆମର୍ ଛାତ ଉପରେ କି, ଛାତ ଉପରେ କରସୁଁ କୀର୍ତ୍ତନ କିନି ଆମେ। ତ ଚାଲ, ବ୍ଲଗରେ ବନି ରହିଥ, କେତେ କହେମି କହ। ଆଉ ଯେନ୍ ମାନେ ନୂଆ ଜୁଡ଼ି ଯାଅ କିନି ଆମର୍ ଚ୍ୟାନେଲ୍ ଟିକେ ପୁରା ସବସ୍କ୍ରାଇବ୍ କର, ନିଜର ଫ୍ୟାମିଲି ମେମ୍ବର ସାଙ୍ଗେ ଏତ୍କି ସେୟାର କର ଯେ, ଏତ୍କି ସେୟାର କର ଯେ ମୋର୍ ଶାଲୀ ପୁରା ଖୁସ୍ ହେଇଯିବ। ହଁ, କହିନି ଟିକେ ସେୟାର କର, ସେୟାର କର ବୋଲିନି, ସେୟାର କର, ସବସ୍କ୍ରାଇବ୍ କର ବୋଲିନି। ହଁ, ପରେ। ଏଇ ଆମେ ଗୁଟେ ପାଲା ରହି ଯାଇଛେଁ ରେ। ହଁ, ବାଟ ଘର ମା, ଇଆଡ଼େ ଆସ, ଆମର ଘର ପୁଛ। ହଁ, ଯିମୁ, ଆଉ ତୁମର ହେମାନକୁ ଦେଖବ ଯା, ନାହେଲେ ବୁଢ଼ୀ ମରବେ। ମରିଯିବେ। କାଏଁ ମରବେ ଯେ? ଉଧଲି ଜାନଲେ ନା ଏବେ ତୁମର ବାଟ। ଏ ବା, ଉଧଲି ବେଲେ କାଣେ, ଉଧଲି ବେଲେ କାଣେ, ଉଧଲି ବେଲେ କାଣେ? ଡୁବକି ମାରୁଛି। ଆଗା ବାଟ ଘର ମା। ଗନ୍ଧି ନା ପୁଛି। ତ ସାଙ୍ଗମାନେ, ପୁଟଲ ପୁଟଲା ତୁଲି ସଲା କି ଇରା ମୁଇଁ ପାଗଡ଼ି ପୁଗଡ଼ା ଟିକେ ମେନ୍ ନେଇଛେ। ଆଉ ମୋର୍ ଶାଲୀ ମନକୁ, ମୋର୍ ଶାଲୀ କେ ବଲ ତ, ଆମର୍ ବହେନ କେ ଧରିକି ପଲେଇଛୁ ଆମେ ଜାମ୍ ଖାଇବାର୍ ଲାଗି। ତ ଜାମ୍ ତ ଅଧା ପାଚଲାନ, ସେ ହିଡ଼ା କେତନି ଅଛି ରେ। ତ ବ୍ୟାକ୍ କ୍ୟାମେରା ଦେଖ, ଯା ଦେଖ। ମୋର୍ ଶାଲୀ ପୁରା ଉଡ଼ଉଛେ, ସିଆଡ଼େ ମୋର୍ ବୁହାନ ଉଡ଼ୁଛେ। ଜଲଦି ଜଲଦି ହେ ଆଡ଼କେ ଆରେ ରଶ୍ମି। ପଡ଼ି ସିଆଡ଼େ। ଗୁଟେ ନ, ଗୁଟେ ନ ଧର ଦୁଇଟା। ଗୁଟେ ନ ଯୁଗର। କେନ୍ ଆଡ଼େ ପଡ଼ିଛେ, ଦେଖ ନ ବୋଲୁଥିଲୁ ତୁଇ ନା, ଦେଖି ଯା ବୋଲୁଛୁ କେନ୍ ଆଡ଼େ। ଘରକେ ଗଲା ବେଲେ ନୁନ୍ ମିର୍ଚା କରି କରି ଖାଇମା। ହଁ, ପୁରା ନୁନ୍ ମିର୍ଚା ଦେଖିଲି। ସର୍ପ, ସର୍ପ, ହେଁ? ଆଉ ତୁଇ ହେଦି ଫେର୍ କାଁ ହଉଛୁ, ସନା ହେ ତରେ ଆଇଛୁ। ଏଆଡ଼େ କେନ୍ ସାପ୍ ଗୁଟେ କେନ୍ ମେସିନ୍ ଚେପେ ନେଇଛି, ମରି ଯାଇଛେ। ଦେଖ, କଣ୍ଟା କୁଣ୍ଟି ପଡ଼ିଥିବା। ଖାଲି ଗୁଡ଼େ। ତ ଚପଲ କାଁ କଲୁ ସିନା? ନା ତ। ଖାଲି ସେ ବାଗେ କେହି ଯେନ୍ତା ଚାବୁଛନ୍, ସିଆଡ଼େ ଜାମ୍ ଭିଲ୍ ଏନ୍ତା ଉଡ଼ଉଛେ, ଉଡ଼ଉଛେ, ବସେ ଝାରୁଛେ। କାଁ କରବ କହ, ନୁନ୍ ଖିଆ ଟୁଁଟ୍ ତ ଟିକେ। କେନ୍ କେ? ସେ ହେଟା ବି ଅଛେ। ହଁ, ତ ହେଟା ମାରମି ବୋଲଛେ, ମା ଖସିଲେ ସିନେ। ତ ଇ ବର୍ଷ କିନି ଇଟା ପହେଲା କରି ଆମେ ଜାମ୍ ଉଡ଼ଉଛୁଁ, ଆଉ ଏତେ କେତେ ଉଡ଼ାଲୁ, ଏତେ କେ ଦେଖେ ନାଇଁ ଚାଲ। ଏ ତର ତର ପଡ଼ିଯାଏ, ଏ ରଶ୍ମି ଆନେ ଯା, ଦେ, ତୋର କେତେ ଅଛେ ଦେ, ଏ ଦେ, ଉଡ଼ା ଆଦେ ଗୁଟେ ଫିର୍, ଏ ଦେ, ହେନ୍ କି ଗୁଟେ ଅଛେ। ହଁ, ଦେ, ସେ ତ କାନ୍ଥି ତରେ ଦେ, କାନ୍ଥି ତରେ ଅଛେ, ତରେ। ଦେ। ତ ଦେଖ, ବାଲ୍ଟିନ୍ ଏତେ ହେଲାନ। ଏଛକା ଗଲେ ହେଟାକେ ପାକ୍ କରବାର ଅଛେ, କଡ଼ା ପାକ୍। କେନ୍ତା ପାକ୍? ନୁନ୍ ମିର୍ଚା ପାକ୍। ନୁନ୍ ମିର୍ଚା ମସଲା ଦିଆ, ଆମର ଜାମ୍ ଖିଆ ହୋ। ଦେଖ, କେଇ ଅଛନ୍? ଦେଖନ୍ତୁ, ଭଲସେ ଦେଖନ୍ତୁ। ପାଣ୍ଡାରେ ହଗୁରୁ ମାକେ ଦେଖ। ହଁ, ପାଣ୍ଡାରେ ମାକେ ଦେଖ ତ। ଚାଲ, ବେଶୀ କଥା ନା କରନ, କମିଟି ବେଶୀ କରି ନଉଛ, କାମ କରବାର ପୂଜା କମ୍ ହଉଛି। ଚାଲ, ଆରେ ଫାଲେ ବସିକେ ଦେଖି ଦେଖ। ଆମେ ଜାମ୍ ତୁଲି କରି ପଲେଇ ଆଇଲୁ। ତ ଇହାନି ମୋର୍ ମା ଯେ ହଗରି ଶାଗ, ହଗରି ଶାଗ କେ ଖେଇଛ କି ନାଇଁ? ହଗରି ଶାଗ। ଦେଖି ଆସ, ଦେଖି ଆସ, ଦେଖି ଆସ ବୋ। ଏଦରେ ବୁଟା ତ ଅଛି ଆଦି। ତୁଲ ଦା ତୁଲ, ତୁଲୁଛି ମୋର୍ ମା। ଇଟା କହେସନ୍ ହଗରି ଶାଗ, ଯେନ୍ଟା କି ତୁଲୁଛୁ। ଇଆଡ଼େ ଦେଖ। କମେଣ୍ଟ କର, ଜଲଦି ଜଲଦି କମେଣ୍ଟ କର। ନାଇଁ ତ ନା ଦେଖବ ନ, କମେଣ୍ଟ ନା କଲେ କାଁ କରମୁ କହ। ତ ଆମର ସାଙ୍ଗମାନେ, ଆମର ପୁଟଲ ସରା ସରିଗଲା କି ଇହାନି ଦେଖିପାରୁଥିବେ, ସବେ ଖାନା ପିନାରେ ବସିଛୁଁ, ବାସି ପଖାଲ, ଯେନ୍ଟା କି ଅଛି ଆମର କାଣା କେ ଲେତି, ଆଉ ଲେତି ଆଉ ରାତିର ତୁନ୍ ମାନେ ଥିଲା ବୋଇଲେ ଭଜା, ପୁଟଲ ଭଜା ବସି, କାଣା କି ଟୋଲ ଭଜା। ତ ଏଟା ବସି ଯାଇଛୁ, ମୁଇଁ ନୁହେଁ ଖାଇବାଲା। ତ ହେଲେ ମୋର ଭାତ ଦେଖ କେତେ ଟିକେ ଦେଖିନି। ଆମେ ଏତ୍କି ଲାଗା ଖାଇସୁଁ, କାଣା କି ଛୁଆ ତ ବଡ଼ ଲୋକ୍ ଘରେ ଅଛନ୍, ଆଉ ଛୁଆମାନେ କବାର କରି ଯାଇଛୁ। ତ ବ୍ୟାକ୍ କ୍ୟାମେରା ଦେଖି ନେବ ଟିକେ। ଇଆଡ଼େ ମୋର୍ ଶାଲୀ ବସିଛେ, ସିଆଡ଼େ ମୋର୍ ବହେନ୍ ବସିଛେ, ଇଆଡ଼େ ମୋର୍ ମା ବସିଛେ, ଏ ସାଇଡ଼୍ରେ ମୁଇଁ ବସିଛେ। ତ ଏଇଟା ମୋର୍ ବାସି ପଖାଲ। ଏଟା ମୋର୍ ବାସି ପଖାଲ। ଆଉ ଏଟା ବଡ଼ ବଡ଼ ଲୋକର ବାସି ପଖାଲ। ଆଉ ଛୋଟ ଛୋଟ ଲୋକମାନେ ତ ଆମେ ଖାଇ ନାଇଁ ପାରୁ ଟିକେ। ସେ ବଡ଼ ଲୋକ ଟିଫିନ୍ଟେ ଖାଉଛେ। ହାଁ? କିଛି ନାଇଁ, ହେତେରେ ଖାଇ ନାଇଁ। ତାପରେ ଇଆଡ଼େ ଅଛି ଟୁଲ୍ ଭଜା, ଚନା ମିଶିକରି ଉଇଲ୍ ଭଜା, ଇଆଡ଼େ ଲେତି ଅଛି। ଖା ତ। ଖାଇଦେ ନା। ଯଦି ଖାଇ ପାରିଲୁ ବେଲେ ଇହା ତତେ 5 ପଇସା ଦେମି। ହଁ, 5 ପଇସା କିଏ ପଚରୁଛି? ତୁଇ ଖାଇବୁ କେଁ? 25 ଟଙ୍କା ଖାଲି ଦେବ ତ। ହଁ, ଖା। ଖାଇବୁ? ନା। ଖାଇଦିଅ। ଖାଇନିଅ ବୋ। ତ ଇଆଡ଼େ ଚାଲିଛେ ଏଟା ଖାନା ପିନା, ଦେଖୁଛ କି ପୁରା ମସ୍ତ ଖାଉଛନ୍। ଆଉ ମସ୍ତେ ମସ୍ତେ ଇହାନି କାଏଁ କର୍ମା, ଘରକେ ଯିମା, ଟାଇମ୍ ତ ହେଇଗଲାନ 9:30, 10 ପାଖକେ। ଆଉ ଘରକେ ଗଲା ପରେ ଚାଲ ଦେଖଉଛେଁ ଆଜି ଘରେ କାଣା ହଉଛେ ଯେ। ତ ଫାଇନାଲି ସାଙ୍ଗମାନେ, ଆମର ଜାମ୍ ପଲେଇଥିଲା, ମୁଇଁ ବୋଲେ ଚାର୍ ବୋଲୁଥିଲି ତାର ସୁରେ। ଏଟା ଚା ଆସିକରି ନୁନ୍ ମିର୍ଚା ଇହାନି ଏଟା ସବୁ ଘୁରା ହେଇଗଲାନ, ଦେଖିପାରୁଥିବେ ଏଟା ଅଧା ଘୁରା ହେଇଗଲାନ। ଏନ୍ତା ଘାଟବ, ହାତେ ଘାଟଲେ ବି ଚଲବା। ତ ରୁକିନି ଏଟା, ଯେନ୍ ଟିକେ ଅଛେ ରୁକିନି ଏଟା। 20, କେତେ ଅଛି ଏଟା? ନା ଲାଗେ। ହାତେ ହାତେ କରିନି। ହାତେ କରିନି ଆଉ ଧୁଇ ନେବୁ। ତ ଦୁଇ ପଟା ଲାଗି ପଡ଼ିଛନ୍, ପୁରା ମସଲାଦାର ପାକ୍ ହେବା। ବାକି ଖରା ତ ଦେଖା ହେବା ନାଇଁ, ଆଉ ବେଲେ ବେଲେ ଖାଇବ। ମୁଇଁ ଥିଲା, ହାଁ? ତ ଚାଲ, ହେଲା କେଁ ଯେ? ହେଲା କେଁ, ହେଲା, ଯାଉ ପୁରା ନେଇ ଦେନେ ପୂଜା। ତ ଏଟା ଇହାଚିନି ଗଲା ଉପରକେ। ଦୁଇ ଲୋକ୍ ଧରୁଛନ୍ ସେଟା କି। ତ ଏଇଟା ଟାଇମ୍ ହେଇଗଲାନ, ବେଲେ ବେଲେ 4 ବଜିଗଲାନ। ତ ଏଟା ଦେଖିପାରୁଥିବେ, ଏଟା ଥାଲିରେ ଆସିଯାଇଛେ। ଆଉ ଇଆଡ଼େ ଜଣେ ଆମର ଆସ୍ଥା ସିଷ୍ଟର, ଇଆଡ଼େ ଜଣେ ମୋର ରଶ୍ମି ସିଷ୍ଟର, ଇଆଡ଼େ ଆମର ଶାଲୀ ସିଷ୍ଟର। ଶାଲୀ ମଙ୍କୁ ବି ସିଷ୍ଟର ବୋଲସନ୍। ଆଉ ଇଆଡ଼େ ଅଛି ଆମର ଜାନ, ଆଉ ମୁଇଁ ଇଆଡ଼େ ଅଛେ, ଯେନ୍ଟା କି ମୁଇଁ ନାଇଁ ଦିଶେ। ଆଉ ସିଆଡ଼େ ବିନା ଖେଲା ଲୋକ୍ ବଇଛନ୍, ଏଟା ଯେତେ ଖେଲା ଲୋକ୍ ବଇଛୁ। ତାର ମିର୍ଚା, ଲେସୁନ୍ ସବୁ ଦେଇକରି ପାକ୍ କରାହେଇଛି ଯେନ୍। ତ ଇହାଚିନି ପେଲି ବି ସବୁ ଏଟା ବଇଛନ୍ ଖାଇବାର୍ ଲାଗି। ତ ଦେଖିପାରୁଥିବେ କେନ୍ତା ଦିଶୁଛେ, ଖାଲି ପୁରା ଖତରନାକ ଦିଶୁଛେ। ଲେଖା ବାଦଲ ପାକ୍ ନାଇଁ, ଖରା ପାକ୍ ଏତ୍ତା କି ପୁରା ଟେଷ୍ଟ ଲାଗତା, ହେ କି ନି? ଖା ବାବୁ। ସରକେ ତ ଟିକେ ପାରେ। ସକାଳେ ଆଣିବୁ ଏତିକି। ତୁଇ ଦେଖ ତା।